ମାୟାରେ ଛାଡ଼ିଣ ଗୃହ ବେପାର। ଆହା, ଏମନ୍ତ ସମୟେ ଦୂତିକା ବିୟ, ଦୂତିକାକୁ, ଦୂତିକାକୁ ଯେ ଯାଇକି ହରଷ ନନ୍ଦ କୁମାର ଦୂତିକାକୁ ଯେ। ଏ ମା ଗୋ ମା। ମୁଇଁ କାଁ ଜାନଛେଁ ତୁଇ ପାଂଛେରାଟା ବୋଲି କରି। ତୁଇ ଇଟା ଏରା ପିଲା ବଲବୁ ଗୋ ଦଦାର ସାଙ୍ଗେ ଧରିକିରି ଯିବୁ। କାଲ୍ ମୁହାଁକେ ଏକଲା ପଛେ ଯାଏସି, ହେତି ଲାଗି ତୋତେ ନିଏ ନାଇଁ କେବେ। ମୁଇଁ ରାତି ବେଲେ ବଡ଼ା ଡରସି। ଆର୍ ଦିନ ବେଲେ ବେଲେ ଉଡ଼ସୁ ଯାହିଁ ତାହିଁ। ଦିନ ବେଲେ ବେଲେ ଯାହିଁ ପାରି ତାହିଁ ଉଡ଼ସି। ଆଗେ ମୁଁ। ଦେଖିଆ, ଦେଖିଆ, ଦେଖିଆ। ଦେଖିଆ ଗୋ ମା ଗୋ। ଆ ଦେଖ, ଆ ଦେଖ। ଦେଖ, ତାର ବୁଆ ଥୁତନା କେ ମୁହଁଟା ଥିସି। ହେ ଦେ, ଟେକି ଦେ ଉପରକେ। ହଁ, ମୁଇଁ ଟେକିନି କି ତୁଇ ଟେକି ହେଉଛୁ? ଆ ଦେଖ, ଆ ଦେଖ, ଦେଖିଲୁ? ହଁ, ବୁଆ, ହେଟା। କାଣା ଗୋ ହେଟା? ହେଟା ତ ସେ ବାବୁ। କାଣା? ବାବୁ। ବାବୁ। ହଁ। ଇଟା ସେ ବାବୁ? ହେଟା ସେ ବାବୁ ରେ ମା। ମା ଗୋ, ଉଠ ତ କେରେ ହ ଟିକେ। ହଏ ଗୋ ବାବୁ ବସୁ, ବାବୁ ତ ମୁଠା ଏଡ଼େଟେ ଥିଲା ଦେଖିଥିନି ଯେ 2-4 ମାସ ହଉଛେ। 505 ଖାଇଲେ ଦିହି ପାଁ ଲାଗ୍ସି। ଲାଗବାନି। ମା ଗୋ, ତୁଇ ବି ଦୁଇ ଚାରି ଠିପା ଖାଇଦେବୁ ତ। ହଇ କି ବାପ ଧନ କଳା କଣ ନାହିଁ? ହଇ କି ଦିଦି ସୟାନୀ। ନା ଗୋ, ତୁମେ ମତେ ଡାକି ଦେଲ? ହଁ, ହଁ, ମୁଇଁ ଡାକି ଦଉଥିନି। କେତେ ରାତିରେ? ହଗେ, ଯେତେବେଲେ ମୋର୍ କାମ ପଡ଼ବା, ହେତେ ବେଲେ ଡାକି ଦେମି। ମାରିଦେଲୁ, ମାରିଦେଲୁ। ଦୁତି ହଉଛେ ବୁଢ଼ା ବୁଢ଼ୀ ଲୋକ୍, ଛୁଆ ପିଲାର ମା ବୋଲି ଜାନସ କି ନାଇଁ? ଜାନିଛେଁ ଛୁଆ ପୁତାର ମା ବୋଲିକରି, ହେଲେ ବଡ଼ ବଡ଼ ହେଲେ ନ ବୋଲି ମୁଇଁ ଜାନିଛେଁ। ହଏ, ବଡ଼ ବଡ଼ ହେଲେ ନ। ତୁଇ ଗୁଟାକେ ଦେଖିଛୁ ବଡ଼ ବଡ଼ ହେଇଛେ। ହଁ। ଆର୍ ଗୁଟେ ଏଡ଼କିଟେ ଚାଲିଛେ ତାଲ ମଣ୍ଠାନେ। ହେ ଛୋଟଟା ଗୁରସ୍ ଛାଡ଼ଲାନ, ହେ ବଡ଼ଟା ପିଉଛେ ତାଲ। ହେ ବଡ଼ଟା ପିଉଛେ ତାଲ ବସି। ସାନଟା ବଲବୁ। ସାନଟା ପିଉଛେ। ଆର୍ ବଡ଼ଟା ପିଉଲେ ବିଶ୍ୱାସ କରବା କାହେ? ମୁଇଁ ବଲଛେଁ ଆର୍ ବର୍ଷେ ଦୁଇ ବରଷ କୁଟ ବଲଛେ। ଖାଲି ତ କହୁଥିଲା ବୁଆ ଠିଆ ଠିଆ ପିସି। ଯେ ମାମୁ। ଓ। ପଚରାମି। ପଚରା। ଯେ ତୁମର ଜାଣା ବି କାମ ଅଛେ, ମତେ ହେନ୍ତା ହେଲେ ଖୁଲି ଖୁଲା କରି କହିଦିଅ। ହଁ, ଠିକ୍ ଅଛେ। ଏ ମା। ଏ ବୁଆ, ଏ ବୁଆ, ଜୁହାର କରୁଛେଁ, ଜୁହାର କରୁଛେଁ, ନି ଖୁଲ। ନା ଗୋ, ତୁଇ ଗୁଟେ ବାଉରି କା? ହଁ, ମୁଇଁ ବାଉରିଟା। ଖୁଲି, ତୁଇ ବାଉରାଟା। ଏତେ ଖୁଲି ଖୁଲା ଦଉଛେ ରେ, କେନ୍ତା କରବୁ? ହଏ, ସାମାର ପତର ଖୁଲବେ ନି କାଁ? କାଣା ସେ? ମା ପରେ କେଡ଼ା ବସି। ନା ବୁଆ, ପେଟ ନି ଖୁଲ ବୁଆ, ଗଣ୍ଟ ପକା। ଯେ ଦୁତି ଘରେ କାଁ ବୋଇଲେ, ଆଗୋ ବାବୁ ଖୁଲି ଖୁଲା କରି କହ ବୋଇଲେ, ଆମେ ଗପପୁରିଆ ଲୋକ, ସବୁ ସତ୍ ଧର୍ମିଆ ଲୋକ। ହଏ, ତମକୁ ପେଟ ଖୁଲ ବୋଇଲେ କେଁ? କାଁ ବୋଇଲେ ସେ? ଦେଇଥିଲା ନା ବୁଆ ତମେ ହେ। ଆତ୍ମା ଭିତରେ ଯେନ୍ଟା ଭାବିଛ ସେଟା ଖୁଲିକରି କହ ବଇନି, ଯେନ୍ଟା କହ। ଆତ୍ମା ଭିତରର କଥା କହ ବୋଲିକରି କହେଲ। ହଁ। ଆଗୋ ବାବୁ ଖୁଲି ଖୁଲା କରି କହ ବୋଲଛ। ଆତ୍ମା ଭିତର କଥା ଖୁଲିକରି କହ ବୋଇଲ। ହେନ୍ତା ନାଇଁ ବୋଲି ନ ଗୋ ବା। ନାଇଁ ବୋଲି ନ ଗୋ ବା, ତୁଇ ମତେ ବଢ଼ିଆ ମାଡ଼ ଖୁଆବୁ। ମୁଇଁ ଖୁଆମି, ଟୁନୁ ଖୁଆବା। ଯେ ମାମୁ, ପଚରାସି ହେନ୍ତା ହେଲେ ଆତ୍ମା ଭିତରର କଥା। ହେ କାଁ ହେଲା ଯେ କଳା କାହ୍ନୁ? ଏ ମା ଗୋ। ହେ କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି। ଗୋ ମା, ଆଖି ଦୁଇଟାକେ ରେଥି ରେଥି। ଛାଡ଼, ଛାଡ଼। ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ଇ ଧଙ୍ଗରା ପିଆ ଦେଲ ତ ଆଖିରୁ ଲହ ଗଡ଼ଲେ ତିଆର ହେବୁ କାଁ ଗୋ ମାମୁ? କାଁ କରବୁ ମା, ବିଚରା ରେତି ରେତି କରି ଫୁଲେଇ ଦେଇଛେ। ହେ ମାମୁ ଗୋ, ହେ କାଁ ହେଲା ଯେ କଳା କାହ୍ନୁ? ହେ କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଖି ଦୁହିଟାକେ ରେଥି ରେଥି, ଆଖି ଦୁହିଟାକେ ରେଥି ରେଥି। ଏ ରସ ରସ କାନ୍ଦୁଛୁ, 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 କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ମାମୁ ଗୋ, ଆଗୋ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସୁ। ଆର୍ ଚେତା ଶୂନ୍ୟ ହେଲା ପରି ମଟ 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 ଦେଖୁଛୁ, ଦେଖୁଛୁ, ଦେଖୁଛୁ। ହେଲେ ଦି ପଇସା ହଉ ବୋଲଛୁ ତ। ମୁଇଁ ତତେ ବାବୁ ବଲ ଦେଇଥିଲି ନ ଗୋ ମାମୁଁ। ହଏ ରେ, ଆଗୋ, ମତେ ଦେଖୁଛେ ଗୋ। ମାମୁଁ, ଇ ପିଲାର କଥାବାର୍ତ୍ତା ସତ୍ ଲାଗ୍ସି। ହେଲେ କାଣା ଅସୁବିଧା ହେଇଛି ଯେ ମୋର୍ ମନଟା ଘାଟି ହେଇଯାଉଛି ଜାନୁଛୁ? ମାମୁଁ ଗୋ, ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ ବି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ଏ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ ବି ପ୍ରେମ କଲୁ, ପ୍ରେମରେ ଧୋକା ପାଏଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ। କାଁ ହେଲା ଯେ କଳା କାହ୍ନୁ? ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଇନେ ବାବୁ ଥିଲା, ହେ ଦେଖିଥିନି। କେନ୍ ଆଡ଼େ ଗଲା ଗୋ? କେନ୍ତା? ମତେ ଟିକେ ଦେଖେଇ ଦେ ତ। ହଏ, ହଏ। ହଏ ଗୋ, ଆଗ ଦୂତିକା ବଇଲେ ନନ୍ଦ ତନଜ, କି କାର୍ଯ୍ୟ ସୁମରିଲ ମତେ ଆଜ। ଆଗ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ କି? ରଙ୍ଗେ ରଙ୍ଗାବତାର ଚଖିକି ଗୋପାଳୁଣି ତୁରେ କରି ନାହିଁ ରାସ ଆଜ ଯାଏ ବସ ଦୂତିକା ଗୋ ସଜନୀ। ମତେ ଗୋପିଆ ଚିହ୍ନିଲା ନାହିଁ ଗୋ ଦୂତିକା। ହେ କି ସଜନୀ? ହଏ କି କଳା କାହ୍ନୁ ବାପ ଧନ। ଆଜି ତମକୁ ଗୁଟେ ମନର କଥାଟେ କହେବା ଲାଗି ଡାକିଛେଁ। ଏ ମା ଗୋ। ହଁ। ମୋର୍ ମନର କଥା କହେବ? ହଏ, ହଏ। ଏ ବା, କାଣା ଭାବିଛ କି? କାଁ ଅସୁବିଧା ହେଇଛେ ଗୋ? ମୁଇଁ ଆଜି ଘୋର ବିପଦରେ ପଡ଼ି ଯାଇଛେଁ ଗୋ। ମାରିଦେଲୁ। ତୁମେ ନି ରକ୍ଷା କଲେ ରକ୍ଷା କରବା ଆର୍ କେହି ନାଇନ। ହେ ବିପଦରୁ ମୁଇଁ ରକ୍ଷା କରି ପାରମି। ତୁମେ ନ ରକ୍ଷା କରବ। କାଁ ବିପଦ ପଡଲା ଗୋ ବାବୁ? ଆଜି ମଝା ନଦୀ ଉପରେ ମୁଇଁ ଭାସି ଯିବାର ଉପରେ ଅଛେ ସଜନୀ। ହଏ ଗୋ। ସଜନୀ, କାହିଁ ଯେ ଜାନଛ? କାଣା ଗୋ ବା? ଆଜି ମୁଇଁ ମଝା ନଦୀ ଉପରେ ଭାସି ଯିବାର ଉପରେ ଅଛେ ସଜନୀ। ମଝା ନଦୀ? ହଁ। ତତେ ପାଏ, ତତେ ପାଏ, ତତେ ପାଏ, ମା ପରାମ ଟିକା। କେଜେ, ମତେ କେଜେ, ହେଟାକେ 2 ପା, ତତେ ଅଧା କେଜି। ଇଟା କାଣା ଭାଗମୋଟା କରୁଛୁ? ତତେ ପାଏ, ତତେ ପାଏ, ତତେ ପାଏ। ହଏ ଗୋ ମୋର ବୁଆ, ପାଏ ବଏଲେ ତତେ ଠିକ୍ ହେଇଛେ ବୋଲୁଛେ। ଆମର ବୌଦ୍ଧ ଏରିଆ ପାଏ ବଏଲେ ଠିକ୍ ହେଇଛେ। ହଏ ଗୋ, ରଜାର ପିଲା କାଣା ଅଭାବ, ଘରେ ଖାଏତା, ଘରେ ଶୁଇତା, ଘରେ ହଗତା, ଘରେ ଗାଧତା, ହେ ମଝା ନଦୀକେ ଯାଉଛେ। ଆଗୋ, ଛୋଟ ବେଲୁ ମୋର ମା ବୁଆ ମତେ ବୁଡ଼ା ପାନ୍ କୁଧେଇଛନ୍। ବୁଡ଼ିକିରି ମତେ ନି ଗାଧେଲେ ହାୟ ନି ଲାଗେ ନା ହୋ। ଯା ତୁଇ ଏକଲା କାର ସାଙ୍ଗେ ଯାଏ, ତୁଇ କି ଏକଲା ଯାଉଛୁ? ସଜନୀ, ହେନ୍ତା ମଝା ନଦୀ ନୁହେଁ ସେ। କେନ୍ତା ସେ? କେନ୍ତା ମଝା ନଦୀ ଜାନଛ? କହ ତ। ଆଗୋ ଗୋ ରାତିରେ ଭେଟିଛେଁ ମୁଇଁ କେତେ ସପନ ଗୋ। ଆଇ, ଆଇ, ଆଇ। ଦୂତୀ ଗୋ ମୋର କଥାଟା ଶୁନ ରେ, ରାନୀ ରେ ମୋର କଥାଟେ ଶୁନ। ଆହା, ଶୁନମି ଗୋ ବା। ବୁଝି ପାରଲ? ଏକଲା ରାତିରେ ଭେଟିଛେଁ କେତେ ସପନ ଗୋ। ଏକଲା ରାତିରେ ଭେଟିଛେଁ କେତେ ସପନ ଗୋ। ଦୂତୀ ଗୋ ମୋର କଥାଟେ ଶୁନ। କହି ନାଇଁ ହେଉଛେ କି ସହି ନାଇଁ ହେଉଛେ ଗୋ, ସହି ନାଇଁ ହେଉଛେ। କହି ନାଇଁ ହେଉଛେ କି ସହି ନାଇଁ ହେଉଛେ ଗୋ, ସହି ନାଇଁ ହେଉଛେ। ଦୂତୀ ଗୋ ହଜି ଗଲାନ ରେ ମୋର ବୁଦ୍ଧି ଜ୍ଞାନ। ଦୂତୀ ଗୋ ହଜି ଗଲାନ ଗୋ ମୋର ବୁଦ୍ଧି ଜ୍ଞାନ। ଦୂତୀ ଗୋ ମୋର କଥାଟେ ଶୁନ। ଗଲା ରାତିରେ ଭେଟିଛେଁ କେତେ ସପନ ଗୋ। ଦୂତୀ ଗୋ ମୋର କଥାଟେ ଶୁନ। ହଏ କି ସଜନୀ? ହଏ କି କଳାକାର? ଆଗୋ ପଲଙ୍କରେ ଶୁଇଲା ବେଲେ, ଆଇଲା ରାନୀ କଲେ କଲେ ଗୋ, ଆଇଲା ରାନୀ କଲେ କଲେ। କାଁ ବୋଲି କହୁଛୁ ଇଟା? କାଁ ବୋଲି କହୁଛୁ? ଆଗୋ ପଲଙ୍କରେ ଶୁଇଲା ବେଲେ, ଆଇଲା ରାନୀ କଲେ କଲେ ଗୋ, ଆଇଲା ରାନୀ କଲେ କଲେ। ଆର୍ ସେନୁ କେନ୍ତା କଲା? ଆଗୋ ସୁଆଟି କରି ଗୋ ଦୂତୀ କୁଲେ ତାର ବସାଲା। ସଜନୀ, ଆଗୋ ଆଉଁସି କରି ଗୋ ତାର କୁଲେ ଘା ବସାଲା। ସେନୁ କେନ୍ତା କଲା ହେଟା? ଦୁହି ଗାଲେ ଦେଲା ଯୁଡ଼େ ଚୁମନ ଗୋ। ମୋର ତ ଦୁହି ଗାଲେ ଦେଲା ଯୁଡ଼େ ଚୁମନ। ଦୂତୀ ଗୋ ମୋର କଥାଟେ ଶୁନ। ଏ କଳା ରାତିରେ କେତେ ସପନ ଗୋ। ମୁଇଁ କାଁ କଥା କହେବା ରେ, କେତେ ଧାନ ପାଏଲା, କେତେ ନାଇଁ ପାଏଲା, କେନ୍ତା ଚଲୁଛନ୍ ସେଟା କହେବା ବୋଲୁଛେଁ। ଇଟା କଥା ବୋଲି କଥା କହୁଛୁ। ସଜନୀ, ହେନ୍ତା କଥା ନୁହେଁ ସେ। କଳା ରାତିରେ ଭେଟିଛେ କେତେ ସପନ ଗୋ। ଦୂତୀ ଗୋ ମୋର କଥାଟେ ଶୁନ ରେ, ରାନୀ ରେ ମୋର କଥାଟେ ଶୁନ। ସେ ଧନ କାଏଁ ବୁଝାନି, ତାର ବିନା ମୁଇଁ ମରି ଯିବି ଗୋ, ତାର ବିନା ମୁଇଁ ମରି ଯିବି। ମରି ଯିବୁ? ଏ ବା, ନି ମରବୁ। ଆମେ 11ଟା ପ୍ରାଣୀ ତୋର ଲାଗି ବଞ୍ଚୁଛୁ, ଜାନୁଛୁ ଏଟା? ହେ କଥା ନୁହେଁ ସେ ଗୋ ଧନ। ସେ ଧନ କେତେ ବୁଝାନି, ତାର ବିନା ମୁଇଁ ମରି ଯିବି ଗୋ, ତାର ବିନା ମୁଇଁ ମରି ଯିବି। ଉଗରେ ବଲେ ସଦା ହାରମି ଜୀବନ ଗୋ। ଉଗରେ ବଲେ ସଦା ହାରମି ଜୀବନ। ଦୂତୀ ଗୋ ମୋର କଥାଟେ ଶୁନ। କଳା ରାତିରେ ଭେଟିଛେ କେତେ ସପନ ଗୋ। କଳା ରାତିରେ ଭେଟିଛେ କେତେ ସପନ। ଦୂତୀ ଗୋ ମୋର କଥାଟେ ଶୁନ। ହଏ କି ସଜନୀ? ବାପା, ବାପା, ବାପା ଗୋ। ଆଜି ଯମୁନା କୂଳର କଦମ୍ବ ମୂଳରେ, ହଁ। ସେଇ ମୋର ଚନ୍ଦ୍ରବଦନୀ, ହଁ। ସେ ମୋର ଗେହ୍ଲେଇ ମାଇ, ହଁ। ସେ ମୋର ସୁନ୍ଦରୀ ମାଇକେ ଦେଖିଲା ବେଲେ, ଯେତେବେଳେ ଦେଖିକିରି ଆଇଛେ, ହଁ। ଆଜି ସ୍ୱପ୍ନରେ ଗଲା ରାତି ମୁଇଁ ସପନ ଭେଟି ଦେଇଛେ। ଓହୋ, ଇଟା ସ୍ୱପ୍ନର କଥାକେ କହୁଛୁ? ଆର୍ କାଁ, ସତର କଥା କାଁ? ମୁଇଁ ଯେ ସତ୍ ମିତା ଲାଗୁଛି ଯେ। ହଏ ଗୋ, ଏ ସପନେ କେନ୍ତା ଯେ ମତେ ସତ ସତ କଥା ଲାଗୁଥାଏ କି। ଆଗା ବାବୁ, ଇ ସପନଟା ଭେଟଲ କେତେବେଲକେ? 12 ବଜେ। ଦିନ କି ରାତି? ଦିନ ବେଲିଆର 12 ବଜେ। ଏ ମା ଗୋ। ତୋରଟା ତିନଟା ଧଣ୍ଡି ଗୋ ବା। ଦିନ ବେଲିଆ ସପନ ସତ୍ ହେସି। ସତ୍ ହେସି? ହଁ। ବଏଲେ ସଜନୀ, ମୋର୍ କଥା ଟିକେ ମାନ। ହଁ। ସେ ମୋର୍ ରାଧା ମାଇ, ସେ ମୋର୍ ଚନ୍ଦ୍ରବଦନୀ, ସେ ମୋର୍ ଗେହ୍ଲେଇ ମାଇକେ ସପନରେ ଦେଖାଲା ବେଲୁ ମୋର୍ ମନଟା ଠିକ୍ ନାଇଁ ନ। ହଁ। ତୁମେ ମୋର୍ ମାଇ ନିକେ ଯ, ପିଲା ଖାଏ କହି ପଠେଇଛେ, ଯଉଁ ପରେ ବଲବ। ନାଇଁ ରେ ମା, ମୁଇଁ ନାଇଁ ଯାଇପାରେ। କେନ୍ତା? ମୁଇଁ ଏନ୍ତା ଧନ୍ଦା ଛାଡ଼ି ଦେନି ନ। କେଭନୁ? କେଭନୁ ବଏଲେ 6 ମାସ ହେଲାନ। 6 ମାସ ହେଲାନ? ହଁ, ପିଲା। ହଁ, ଇଟା ଆର୍ 4 ମାସ ହେଲେ ବାବୁ। ହଏ, ହଏ। କାର ମୁଇଁ ଆମର୍ କାମ ଧନ୍ଦା ଛାଡ଼ବାର୍, 6 ମାସ ହେଇଗଲାନ। ତମେ ଯେ ଅଲଗା ବୁଝୁଛ। ଇ ସବୁ ଟେଢ଼ାଟା। ହେଲା କଥା ବାତ। ଯେ ସଜନୀ, 6 ମାସ କି ବର୍ଷେ ହଉ ସେ କଥା ଛାଡ଼। ଆଜି ଦିନ ବାଗୁର ମୋର୍ କଥା ମାନ ଗୋ, ମୋର୍ ଧନ, ମୋର୍ ସୁନା। ଆର୍ କେଭେ ପାସଲେ ନାଇଁ ଯିବ। ହଏ ଗୋ, ମୋର୍ ରଜା, ମୋର୍ ଗେଲୁ, ମୋର୍ କୁନୁମୁନୁ। ମାଇ ବୋଲୁଛ, ଏନ୍ତା କଥାବାର୍ତ୍ତା କେନ୍ତା କରି କହି ପାରୁଛ? ଚଲ ବା। ଶୁନ। ମାଇ ବୋଲୁଛେ ପିଲା ପର ଗୋ। ମାଇ ବୋଲୁଛେ, ଆର୍ ନି ଚଲେ। କେନ୍ତା କରି ଚଲବା? ବୁଆ ମୋର୍, ବୁଆ ମୋର୍ ନନାକେ ରଖିଛେ ଯେ ଚଲୁଛେ। ଜାଗା। ମା ପର ଓଲା ଯୁଗିଆ କାହିଁକା? ତାର୍ ବୁଆ ପରା ତାର୍ ନନାକେ ରଖିଛେ, ଦେଖ ଗୋ। ଆଗୋ ଆଜ୍ଞା ମାନେ ଦେଖ। ଆମର୍ ଟୁନୁ ଢୁଲିଆ ତାର୍ ନନାକେ, ତାର୍ ବୁଆ ତାର୍ ରଖିଛେ ଗୋ। କେନ୍ତା କରି ରଖଲା? କେନ୍ତା କରି ରଖଲା? କହେବୁ ତ କହେବୁ, ନା ହେଲେ କୁଟମି କାଲ ମୁହାଁ। ମୋର୍ ମାମୁ ଟ୍ରାକ୍ଟର ଡ୍ରାଇଭର ଥିଲେ। ଆଏଁ, ଆଏଁ? ମୋର୍ ମାମୁ ଘର ଟ୍ରାକ୍ଟର ଚଲଉଥିଲେ। ହଁ। ମୋର୍ ନନାକେ ବରଗଡ଼କେ ପଠେଇଥିନୁ। ଇ ବରଗଡ଼ ତ? ହଁ, ଇ ବରଗଡ଼। ହଏ। ଏନ୍ତା କୁକୁରା ଡକାକେ ଯାଏସିଁ, ଏ ଓମକାର ମା। ଯାଏସିଁ ମାଡ଼େନ୍ଟେ ମୁଡ଼େଇକିରି ପଲେଇ ଆସ୍‌ମି ବଏଲେ ଆରୁ। ହଁ, ହଏ, ହଁ, ସେ ଛୁଆ ଆରଟାକେ ଯାଏସିଁ ବଏଲେ। ଗଲା ଘରୁ ପୁତା ଦୁଇଆ ଘରେ ଏନ୍ତା ପଜାଡୁ କିନ୍ଦ୍ରାଲା ଘାଇକିରି ଭଟ୍ ଆର୍ ଘାଇକିରି ପଟ୍ ମୋର୍ ମାମୁ କୁଟା ଫାଟିକରି ମରିଗଲେ। ଓହୋ, ଆଘୋ ପଟ୍ ତାର୍ ପରେ ହେଟା ମୋର୍ ବୁଆ, ତୋର୍ ବୁଆ, ମୋର୍ ବୁଆ ହେନ୍ କାଁ କରି ଏକଲା ହେନେ ଗୁଲଗୁଲା ହେବା ବଏଲା, ଆର୍ ମୋର୍ ବୁଆ ମୋର୍ ନନାକେ। ଘରେ ରଖିଛନ୍। ଆନଲା ଆର୍ ଘରେ ରଖଲା। ଛୁଆ ପୁତା ହେବେ ନନି। ଆର୍ ମୋର୍ ବୁଆ ତାର୍ ମାଖନ୍, ଘସନ୍, ପିନ୍ଧନ୍, ପଟନ୍ ମୋର୍ ବୁଆ ସବୁ ବୁଝସି ମୋର୍ ନନା। ଆଚ୍ଛା, ଛୁଆ ପୁତା ହେବେ ନ? ହଏ, ଛୁଆ ପୁତା ହେବେ। ମୋର୍ ମାମୁ ତ ମଲେ ଆର୍ ଛୁଆ ପୁତା। ହଁ, ନାଇଁ, ନାଇଁ, ଭାଲ୍ ହେଇଥିବେ କାଁ ବୋଲୁଥିଲି। ହଏ ବା, କାଲ୍ ମୁଇଁ ହେ ଚନ୍ଦ୍ରସେନା ମରି ଯାଇଛେ କାଁ, ଦେମି ଯେ ପୁଷବା, ପାଲବା, ରଖବା। ହେଁ? କେନ୍ତା କଥା ମାନେ କହେସ ଗୋ ତୁମେ? ବଡ଼ ଘରର ପିଲା ପରା ଗୋ, ବସୁର ପୁଅ ତୁମେ। ହେଁ? କେନା ଗୋ? ଇ ତମକୁ ହେଟା ନି କହେବାର ମୁଇଁ। ଯେ ତମର ଭଞ୍ଜାକେ ଜର ଆନୁଛେ, ଟିକେ ଦେଖିକିରି ଆସବ ବୋଲିକିରି କହେବ। ଆର୍ କାଁ ଜର ବଏଲେ? ପିଲାକେ ଖାଲି ଢେକିଆ ମାରୁଛେ ବୋଲବ। ଆର୍ ହେବା କି ନି ଯେ କେ ଜାନେ ବୋଲମି। ହଁ, ହଁ। ଆର୍ ଦିନେ ନେ ବେଲେ ନେ ବୋଲମି ନି। ହଁ। ତମକୁ କେନ୍ତା କେନ୍ତା ଲାଗ୍ସି କି ନି ଗୋ ବାବୁ? କାଁ ହେଲା ଯେ ଗୋ? ଟିକେ ହେଲେ ଲଜ୍ଜା ଲାଗବାର। କାଁ ହେଲା ଯେ? ଏନ୍ତା ମୋର୍ ଟୁଣେ ନି ଆସେ କହେବା ଲାଗି ହେଲା। ନା ଗୋ ମା। ହେଇ! ମାମୁ! ହଏ ଗୋ ମାମୁ। ଯେ ସଜନୀ, ଆରେ ବିନି ମେଘା କା ବର୍ଷି ଯାସି ପାନି ମୋର ଦୁତି ନନି। ଆରେ ଗରିଆର ଉପରେ ବାଜି ଗଲା ଗିନି। କାଇଛେ ଗିନି, କାଇଛେ ବର୍ଷା। କାଇଛେ ବର୍ଷା। ହଏ। ଆଜି ବିନା ମେଘର ବର୍ଷା ପାଉଥିଲ କାଁ ଯେ ରାତିରେ? ହଁ, ପାଉଥିଲୁ। ଆରେ ବିନି ମେଘା କା ବର୍ଷି ଯାସି ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ବିନି ମେଘା କା ବର୍ଷି ଯାସି ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଆରେ ମୋର କଥା ମାନି ଦୁତି ଯିବ ରାଧାରପୁର, ବାପ ପିରିତି ଅଛେ ବୋଲି ନାଇଁ କରବ ପର। ମୋର କଥା ମାନି ଦୁତି ଯିବ ରାଧାରପୁର, ବାପ ପିରିତି ଅଛେ ବୋଲି ନାଇଁ କରବ ପର। ଛଲ କରୁଛେ, ଆରେ ଛଲ କରୁଛେ ଯମୁନାର ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ଛଲ କରୁଛେ ଯମୁନାର ପାନି ମୋର ଦୁତି ନନି, ଗରିଆର ଉପରେ ବାଜି ଗଲା ଗିନି। ମାଇ ଭଞ୍ଜା ନାଇଁ ଚଲେ ବୋଲଛ। ହଏ, ହଏ। ଆରେ ଯୁଗେ ଯୁଗେ ତିରି ପୁରୁଷ ନାଇଁ ଅବତାର ଗୋ। ଆରେ କେନ୍ତା କରି ଭୁଲି ପାରମି, କର ଘା ବିଚାର, ଦୁତି କର ଗୋ ବିଚାର। ସଜନୀ, ଯୁଗକେ ଯୁଗ ତ ଅବତାର ନେଇକି ଜନ୍ମ ହଉଛୁ, ମୁଇଁ କେନ୍ତା କରି ଭୁଲି ପାରମି? ଭୁଲି ନାଇଁ ହୁଏ ଗୋ ବା। ହେବା? ନାଇଁ ହୁଏ। ଆଗ ତ୍ରେତୟାରେ ବର ଦେଇଥିନି ହନୁମାନ ବୀର ଗୋ, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁଁ ହେଲା ମୋର ଗୋ, ମାମୁଁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? ମୁଇଁ କାଣା ହେଇଥିଲି ଗୋ ବାବୁ? ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଆର୍ ଅଶ୍ୱମେଧ ଯଜ୍ଞ କନା ଗୋ ହେଇ କନିଆ ବର। ହଏ କି ସ୍ୱାମୀ? କାଁ ସେ ମାରମି? ହଏ। ଓହୋ। ହେଟା ତ୍ରେତୟା ଯୁଗେ, ଯେତେବେଳେ କି ଅଶ୍ୱମେଧ ଯଜ୍ଞ ରାମଚନ୍ଦ୍ର କରିଥିଲେ, ତାଙ୍କ ପାସେ ସୀତା ନାଇଁ ଥାଇ। ନାଇଁ ଥାଇ। ତେଣୁକରି ସୁବର୍ଣ୍ଣ ଅଣାଗଲା, ସୁବର୍ଣ୍ଣର ପିତୁଳା ନିର୍ମାଣ କରାଗଲା, ତାହାକେ ଜୀବନ୍ୟାସ ଦେଇ ରାମଚନ୍ଦ୍ର ବିବାହ ହେଲେ, ଆରୁ ଅଶ୍ୱମେଧ ଯଜ୍ଞ ଶେଷ କରିଛନ୍। ସେଇ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ଆଶୀର୍ବାଦ ବରଦାନ ଦେଲେ ଯେ ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ହୁଅ ଆର୍ ରାଧାକୃଷ୍ଣଙ୍କର ସେବା କରବ ବୋଇଲେ। ବୁଝିଲ? ସେଇ ସୁବର୍ଣ୍ଣ ସୀତା ହଉଛ ତୁମେ। ହଁ। ବିଚରା ଘରକେ ଯାତା ଯେ ବାରିଆଡ଼େ ଡାକୁଛେ। ତମକୁ ହେତେ କିରି ଆଇଛନ୍। ହଲଟେ ହେଇଛ ବୋଲ ତ ଚାଲୁଥିବ। ସଜନୀ, ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କନା ହେଇ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ଅଶ୍ୱମେଧ ଯଜ୍ଞ କନା ହେଇ କନିଆ ବର। ଗୀତେ ଲେଖେ, ଆର୍ ଗୀତେ ଲେଖେ ଭାଗବତ ଜାନି ମୋର ଦୂତୀ ନନି, ଗରିଆର ଉପରେ ବାଜି ଗଲା ଗିନି। ଆର୍ ଛଲ କରୁଛେ ଯମୁନାର ପାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଯୁଗକୁ ଯୁଗ ଏହି ମତେ, ପରମାନନ୍ଦ ହି ଜଗତେ। ତ ଯୁଗକେ ଯୁଗ ଅବତାର ନେଇକେ ଜନ୍ମ ହେଇଛୁଁ। ଆର୍ ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାରପୁରକେ ନାଇଁ ଯା ବୋଲିକରି? ନାଇଁ କି ନି? ହଏ ଗୋ, ଚିନ୍ତା ନାଇଁ କରବାର୍ ବୁଆ। ମୋର୍ ଛୁଆ ପିଲାର୍ ଘର୍ କେନ୍ତା କରି ଯାଇ ପାରମି ମୁଇଁ? କାଁ ବୋଇଲ? ମୋର୍ ଛୁଆ ପିଲାର୍ ଘର୍ କେନ୍ତା କରି ଯିମି? ହଗୋ, ଛୁଆ ପୁତାକେ ଯେ, ଛୁଆ ପୁତା ଶୁଇଲେ ନାଇଁ ଯାଅ। ହଏ, ହେ, ଛୁଆ ଶୁଇଛେ କାଁ ଦେଖୁଛୁ ତ, ଡଣ୍ ବଲେ ତ ମରି ଯାଏସି। ଯେ ଛୁଆକେ ଧରିକରି ଯିବ? ନାଇଁ ମା, ମୁଇଁ ନାଇଁ ଯାଇପାରେ। କେନ୍ତା? ନାଇଁ ଯାଇପାରେ, କାଁ ଗୋ ଛୁଆ ପିଲାର୍ ଘର୍। ତ ସଖା, ଏତେ ବାହାନା କାଁ ହେଲା ଯେ? କାଁ ହେଲା ଯେ? ଏଁ? ଆମର ଦୂତୀ ହେଇକରି। ଆର୍ ତମେ କହୁଥିଲ, ଦୂତୀକେ ଡାକ ବୋଲୁଥିଲ। ଦେଖ। ଏ, ପିରିତ୍ କରତେ, ଘର୍ କରନ ପିରିତ୍ କାଁ ଲାଗି କରୁଛୁ? ଓ ହେନ୍ତା ବଚୁ, ତୁଇ କାଁ ଜାନଛୁ, ମୋର୍ ଦୁଃଖର୍ କଥା ଜାନି ପାରୁଛୁ? ମୁଇଁ ବେଲେ ଖାଇଲେ ବେଲେ ନେଇ, ବେଲେ ଶୁଇଲେ ବେଲେ ନେଇ, ମୋର୍ ଆଖି ଝୁମରା ନେଇ କି ପେଟେ ଭୁକ୍ ନେଇ, ତୁଇ କାଁ ଜାନିଛୁ? ପିଲା ଯେନ୍କେ ବେଲେ ସେନ୍କେ ପଲେଇ ଯାଇତି କାଁ? କର୍ମୁ ନାଇଁ, ଛୁଆ ପିଲାର୍ ଘର୍ ପଇସା ରଖିଥିସି ବସି, ଜୀବନ ଯାଉ ପଛେ। ଯେ ସଖା, ଜନା ପଡୁଛେ ଏଇଟା ଆମର ଦୂତୀ ନୁହେଁ ସେ, କବି ଶାସ୍ତ୍ର ପ୍ରମାଣ ଦେଲେ କାଁ ମାନେ ଜାଣିଛ? ଏଁ? ଚୁଆର୍ ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। 6 ମାସ ତାର ଟାକି। ଚୁଆର୍ ଭିତରେ ବେଙ୍ଗ ବୋଲୁଛେ 6 ମାସ ତାର ଟାକି। ଆର୍ ଇ ଚୁଆର୍ ରୁ ବାହାରଲେ ମୁଇଁ ଗଲା ମାଲେ ହିମାଳୟ ପର୍ବତକେ ଦେମି ଟେକି। ବେଙ୍ଗର ବୁଦ୍ଧି କେତେ ହୋ? ଏଁ? ହଁ। ତ ସଖା, କବି ଶାସ୍ତ୍ର ପ୍ରମାଣ ଦେଲେ, କାଁ ବୋଲି ପ୍ରମାଣ ଦେଲେ? ଲନ୍ଫନ୍ଦିଆ ଜାଲମଲିଆ ଟପଟପରିଆ ଚୋର। ଲନ୍ଫନ୍ଦିଆ ଜାଲମଲିଆ ଟପଟପରିଆ ଚୋର, ମଧୁଆ ଗଞ୍ଜୁଆ ବେସୁଆ ଯାର ଯେନ୍ତା ସୋର। ପିଲା ତୋର ଜାନି ଜାନି ହେଇଗଲାନ ବୟସେରା, କାଣାକେ ମିଟିଂ କର୍ମା ବସିକରି ଗାଁ ସାରା। ନାଇଁ କି ନି? ଏଁ? ଆରେ ଗାଇ ଚାଲେ ଗାନାର ମିଠା, ବାଜନାର ମିଠା ଟପା। ଗାଇ ଚାଲେ ଗାନାର ମିଠା, ବାଜନାର ମିଠା ଟପା, ନାଚି ଚାଲେ ଚାପର ମିଠା, ସୋଲକର ମିଠା ସଫା। ଏଁ? ଯୁଗିର ମିଠା କଷା ପିଠା, ଭୋଗିର ମିଠା ଘି, ଆର୍ ତତୁଥିଲେ ତତଲା ଯାହାକ ମୋର ପୁଟକି, ଫୁକି ଫୁକି ପି। ହାୟ ଲାଗବା। କେତେ ଥର ହେଲାନୁ? ଆର୍ ନି ଦିଅ ବୁଲଛେଁ। ନି ଦିଅ ବଇନି, ଆର 25କେ ଦେଖ, ଆର୍ ଲକ୍ ଠକ କରି ଚାହା ଦିଅ ବୁଲଛେଁ। ଯେ ସଖା, ଇଟା ଆମର ଦୂତୀ ବୋଲି ଭାବୁଛ? ଇଟା ଆମର ଦୂତୀ ନୁହେଁ ସେ। ହେଲେ ଗୁଟେ କଥାଟେ ପଚରାମା, ତା ପଛେ ଆମର ଦୂତୀ ବୋଲି ବିଶ୍ୱାସ କମା ଆମେ। ଆଛୁ? ହେଁ, ନିର କେନ ପାତିମା କର ବି ଆଇଥିବା। ଆଗୋ, ଆସି, ଆଇଛୁ ଆର୍ ମନିକେ ଯିବୁ, ପଲାଇ ବଞ୍ଚିବୁ କାହିଁ, ତୋର ତିନି ଭୁବନେ ଠାବ ନାହିଁ। ଭାବୁଥିନି ଛୁଆ ଧରିକିରି ଯାଏସି ବଲତା ଗୋ। ଭାଗ୍ୟକେ ନାଇଁ ଆନି। ଆଗ ଶ୍ରୀକୃଷ୍ଣ ବଳନ୍ତି ଶୁଣ ଗୋ ଦୂତୀ ଯାହା ପଚାରୁଛି ତୋତେ। ଆଗ ଶ୍ରୀକୃଷ୍ଣ ବଳନ୍ତି ଶୁଣ ଗୋ ଦୂତୀ ଯାହା ପଚାରୁଛି ତୋତେ। ଆଗ ଗୋଟି ଗୋଟି କରି ଗୋ ବୁଝାଇ କହିବ। ଆଗ ଗୋଟି ଗୋଟି କରି ଗୋ ବୁଝାଇ କହିବ। ଶୁଣିବେ ଜ୍ଞାନୀ ପଣ୍ଡିତେ ଗୋ ଦୂତୀକେ କହିବ ପୁରାଣ ମତେ। ସଖା, ଆଗ ସତ୍ୟ କରି ତ୍ରେତା ଯୁଗେ ଆସିଲ, ଆଗ ସୁବର୍ଣ୍ଣ ସୀତା ରୂପେ ଗୋ ଜନ୍ମ ହୋଇଲ। ଆଗ ତେଣୁ ଦୂତୀ ନାମ ହେଲା ତୋହର। ଆଗ ଦ୍ୱାପର ଯୁଗରେ ଜନ୍ମ ହେଲା ନାରୀବର, କହ ଆଗେ ତୁ ସମାଚାର। ଆଗ ଦୂତୀ କୃଷ୍ଣଙ୍କର ଗୋ ରାସ କହିଦେବ। ଆଗ ଦୂତୀ କୃଷ୍ଣଙ୍କର ଗୋ ରାସ କହିଦେବ। କେଉଁ ଜାଗାରେ ମିଳନ ପ୍ରାଣ ଧନରେ, କେଉଁ ଦିନ ବାର ଜାଣ। ସଖା, ଯଦି ସ୍ୱୟଂ ଦୂତୀ, ଯଦି ଦୂତୀ ତ ତ୍ରେତୟା ଯୁଗରେ ସତ୍ୟ କରିଥିଲେ ଏବଂ ରାମଚନ୍ଦ୍ରଙ୍କ ଆଶୀର୍ବାଦରେ ଦ୍ୱାପରେ ଦୂତୀ ରୂପରେ ଜନ୍ମ ହେଇଛନ୍। ଯେ ଦୂତୀ କହିଥିଲେ, ଇ ସୁବର୍ଣ୍ଣ ସୀତା କହିଥିଲେ, କାଁ ବୋଲି? ଯେ ପ୍ରଭୁ, ଯଦି ମୁଇଁ ଦ୍ୱାପର ଯୁଗରେ ଜନ୍ମ ହେମି, ମତେ ତ ବିହା ହେଲ ଠିକ କଥା, ହେଲେ ପତି ସ୍ୱାମୀ ସ୍ତ୍ରୀଙ୍କର ଯେନ୍ ସମ୍ପର୍କଟା ଥିସି, ସେ ସମ୍ପର୍କ ତ ନାଇଁ ପାଏନି ମୁଇଁ। ଯଦି ମୋର୍ ମୂଲ୍ୟ କାଣା ତମକୁ ବିହା ହେଇକରି? ତ ରାମଚନ୍ଦ୍ର କହିଥିଲେ, ପ୍ରଥମରେ ଦ୍ୱାପର ଯୁଗରେ ଯେତେବେଲେ ଭେଟ ପଡ଼ମା, ତୋର ମୋର୍ ପହେଲା କରି ଭେଟ ଘାଟ ହେବା ଗୋ। ତାର ପଛେ ରାଧା କୃଷ୍ଣ। ହେଥିଲାଗି ପହେଲା ଦଣ୍ଡରେ ଦୂତୀକେ କୃଷ୍ଣ କାଁ ଥିଲେ ଡାକସି ବସନ୍। ପହେଲା ଦୂତୀ କୃଷ୍ଣଙ୍କର ମିଲନ, ତାର ପଛେ ରାଧା। ତ ସଖା, ଦୂତୀ କୃଷ୍ଣଙ୍କର ଦ୍ୱାପର ଯୁଗରେ ମିଲନ ହେଲା। ହେଲେ କେନ୍ ଜାଗାରେ? ଆଗ କେଉଁ ଜାଗାରେ ଗୋ ରାସ ହୋଇଥିଲା? ଆଗ କେଉଁ ତିଥି ବାର ନକ୍ଷତ୍ର ଥିଲା? କେଉଁ ବାର ପକ୍ଷ କହିବ ମତେ? କେଉଁ ମାସ ଥିଲା କହିବ ଝଟ ତାଗ ପୁରାଣେ ଦେବ ପ୍ରମାଣ। ଆଗ ଗୁରୁ ସେବିଥିଲେ ଗୋ ଶାସ୍ତ୍ର ଗମିଥିଲେ, ଆଗ ଗୁରୁ ସେବିଥିଲେ ଗୋ ଶାସ୍ତ୍ର ଗମିଥିଲେ। ଠିକରେ ଦେବ ପ୍ରମାଣ ଦୂତୀକେ ଗୋ, ଏ କହେ ଜୟଦେବ ହୀନ। ତୁଇ କୃଷ୍ଣଙ୍କର ତ ଭେଟ ହେଲି, ତ କେନ୍ ଜାଗାରେ ତାଙ୍କର ରାସ ହେଇଥିଲା, କେଉଁ ନକ୍ଷତ୍ର ଦିଦିବାର ଥିଲା, କାଁ ଦିନେ, କେନ୍ ମାସେ, କେତେ ବେଲକି? ଆଗୋ। ଆରେ, ହେଁ? ହେନ୍ତି ଛଡ଼ା ଦିନେ ଉବକୁ ହେଇଯିବ। କଥାଟେ କହେଲୁ ଗୋ। ମୁଇଁ ଡାକିଛେ କେଡ଼େ ଗୁଲଗୁଲା ସୋସ ଲାଗିରି କହେନି। ଏଁ? ମାମୁଁ। ହଁ, ହଁ। ମୁଇଁ କେତେ ଗୁଲଗୁଲା ସୋସ ଲାଗିରି କହେନି ଯେ ଧୁତି ଗୋ ଆନିଦେବ, ମୋର୍ ମାଇକେ ଆନିଦେବ ଯେ ବୋଲି। ମୋର୍ ଧୁତି ହେଲେ ଆଡ଼କି ଦୁଃଖର କଥା, ମୋର୍ ସହି ନି ପାର। ଇଟା ମୋର୍ ଧୁତି ନୁହେଁ ସେ। ନୁହେଁ ସେ। ଇଟା ହରିର ମା। ହଁ, ଆଗ, ଆଗ ହରିର ମା। କଥାଟେ କହେଲୁ, ହେତି ଲାଗି ମାମୁଁ କହେସନ୍, କାଦୋ ମାଡ଼ିଛୁ ଯେନ୍ତା, ଆର୍ ଗୁଡ଼ ଧୁଇବୁ ହେନ୍ତା। ଭଲ୍ ବିହାଘର ଆଇନି, ଆର୍ ପାନ୍ ବୁହିବୁ ମନି। ତୁଇ ବିହାଘର ଆଇବୁ କାହିଁ, ଆର୍ ପାନ୍ ବୁହିବୁ କାହିଁ? ଆଁ? ଯେ, ନାଇଁ, ନାଇଁ। ଆଁ? ଚିହ୍ନାର ଜଣାର ଯଦି ଥିବ ବୋଇଲେ ପାନ୍ ବୁହିବ। କିନ୍ତୁ ତୋର ଦ୍ୱାରା ତ କିଛି ନି ହୁଏ, ତ ବାଧ୍ୟ ପାନ୍ ବୁହିବୁ ନା। ହେତି ଲାଗି ମାମୁଁ କଥାରେ କହେସନ୍, ଆଜିକାଲି ଦୁନିଆରେ କେତେଟା ମନୁଷ୍ୟ ମାନଙ୍କୁ ବିଶ୍ୱାସ ନାଇଁ କରବୁ ତୁ ଗୋ। ହେଁ? ଏନ୍ତା କାକଟ ଗୁଡ଼ିଆ ମାନଙ୍କୁ, ଡେଙ୍ଗା ଡେଙ୍ଗା ଗୁଡ଼ିଆ ମାନଙ୍କୁ ବିଶ୍ୱାସ ନାଇଁ କରବୁ। ଇ ଦୁଇ ତିନି ମେତାନ କେଛ ଗୁଡ଼ି ମାନଙ୍କୁ ବିଶ୍ୱାସ କରବୁ। ବିଶ୍ୱାସ କରବ, ଏନ୍ତା କେଛ ଗୁଡ଼ି। ଏନ୍ତା ଲୋକ ବିଶ୍ୱାସ କଲୁ, ନିଜର ଖାଇବେ, ନିଜର ପିଇବେ, ନିଜର ଚୁଲିରେ ହଗି ଦେବେ, ପଲାବେ, ଏନ୍ତା। ଓହୋ, ତୁଇ ବଢ଼ିଆ ଶିଖେତ ଅଛୁ ଗୋ। ହଁ? ଖାଇବାକେ ଦେଇଦେବୁ, ଆର୍ ବାହାର ଆଡ଼େ ତାଲା ଦେଇଦେବୁ, ବିଚାର ଲାଟ୍ରିନ୍ ବାଥରୁମ୍ କିଛି ନି ଥିବା ଘର ଭିତରେ। ନା। କେନକେ ଯିବା? କେନକେ ଯିବୁ? ହେ ଚୁଲିରେ ନି ଛାଡ଼ି ଦେ। ହେନା ଛାଡ଼ବୁ, ସକାଲୁ ଖାର ରାପି କରି ଫିକବୁ। ହେତି ଲାଗି ମାମୁଁ କଥାରେ କହେସନ୍, ଆଗୋ ଶୁଆ ପଞ୍ଜରୀରେ ହେ କଲା କଟେ, ଆର୍ ମାର୍ଜାରୀ ଦେଖିଲେ ପଢ଼େ କି ପାଠ ଗୋ, ମାର୍ଜାରୀ ଦେଖିଲେ ପଢ଼େ କି ପାଠ। ଆର୍ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ, ଆଗୋ ଶୁଆ ସଙ୍ଗେ କୁଆ ମୋର କାହିଁ ହେଲୁ ଠିଆ। ଝାଡ଼, ଝାଡ଼। ସେପରି ଭାବନା ତୋର ଗୋ ନାଗର, ସେପରି ଭାବନା ତୋର ଗୋ ନାଗର ମୋର, ସେପରି ଭାବନା ତୋର। ତୁଇ ଯେନ୍ତା ଲୋକର ସାଙ୍ଗେ ମୁଁ ହେନ୍ତା ବୁଦ୍ଧି ଶିଖିବୁ। ଆଁ? ଯେ ର ତୋର, ଆମେ କୁଆ ତମେ ଶୁଆ। ହଁ। ବୋଲେ ଆମର ବୁଦ୍ଧି କୁଆର ଏନ୍ତାର ବୁଦ୍ଧି। କୁଆ ହେନ୍ତା। ବୋଲେ କୁଆ ଚତୁର ହେଲା ଯେ କାଣା ଖାଏଲା? ବୋଲେ ଆମକୁ ଦୁତି ଘରେ କହୁଛନ୍ ଯେ ତମେ ଛେନା ଖିଆ ଲୋକ ବୋଲୁଛନ୍। ହେନ୍ତା ଭାବ ହୋ। ତମେ ଖାଇଛ? ଯେ ସଖା, କଥା ଦିଅ ଯେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ଆହେ ପାଦରେ ନାପିଲେ କି ବ୍ରହ୍ମାଣ୍ଡ ହେବ କଲି, ଇ ପିମ୍ପୁଡ଼ିର ବଳେ କି ପର୍ବତ ହେବ ଟାଳି। ସଖା, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ। ଖେଳ ଅର୍ଥ ଯେ ଖେଳିବା, ସିନ୍ଧୁ ମାନେ ହେଲା ଯେ ସମୁଦ୍ର। ସମୁଦ୍ରର ପାଏନ୍‌କେ ଯାଇକି ମୋର ପୁଟକି ଛଡ଼ା ଟୁଲୁ ମୋଟର ବସଉଛନ୍। ହେ ସମୁଦ୍ରର ପାଏନ୍ ସୁକାମି ବୋଲିକରି। ହେଁ? ତୋର HP କେତେ ଗୋ? ଏଡ଼କିଟେ HP, ହେ ସମୁଦ୍ର ପାଏନ୍‌କେ ସୁକାମି ବୋଲଛନ୍। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ। ରବି ମାନେ ହେ ସୂର୍ଯ୍ୟ। ସୂର୍ଯ୍ୟର ତେଜକେ ଯଦି ସୂର୍ଯ୍ୟ ଉଦିଲା ବେଲକେ ବରପତ୍ରଟେ ଛିଡୁଅଛନ, ଏ ସୂର୍ଯ୍ୟ ରହିଯା। ଟୁଡ଼ା ପାଏନ୍ ଚାପି ଆଲା ନା, ଆର୍ କୁମନା ବସଉଛନ୍, ତୋର କୁମନା ଚିରି ଚିରି ହେଇଯିବା। ଗୁଡ ଗୁଡ କରି। ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ, ପାଦରେ ନାପିଲା କି ବ୍ରହ୍ମାଣ୍ଡ ହବ ଗଳି। ଏଟା ପୃଥିବୀ ସଂସାରକେ ଚାଲି ଚାଲି କରି ସରେ ଦେମି ବୁଲଛେ। ସେଟା 5 ବଜେ ଇନକେ ପହଞ୍ଚୁଛେ, କପାସିରାକେ 7 ବାଜଛେ। 17 ଜାଗାରେ ଅଟକିବ, କାଁ ନାଇଁ 9 ବାଜବା? ବାବୁରେ, ଖେଳରେ ଖେଳିଲେ କି ସପତ ସିନ୍ଧୁ ସୁଖେ, ରବିର କିରଣ କାହିଁ ବରପତ୍ରେ ଲୁଚେ, ପାଦରେ ନାପିଲେ କି ବ୍ରହ୍ମାଣ୍ଡ ହବ ଗଳି, ପିମ୍ପୁଡ଼ିର ବଳେ କି ପର୍ବତ ହବ ଟାଳି। କାହିଁ ଚାଟି ଆର୍ କାହିଁ ପର୍ବତ? ହେଁ? କାହିଁ ଦୁତି, କାହିଁ କୃଷ୍ଣ, କାହିଁ ବୁଢ଼ୀ ମାଇ, କାହିଁ ଠେଙ୍ଗୁଆ ପିଲା? ହଁ। ଝିଲିଆ ପକା ଗାଡୁ ବାହାରି ପଡବା, ବାପା ଗୋ ବୋଲବ। ମୋର ଗୋ ଖସୁଆ। ମୁଇଁ ଯେନ୍ଟା ପଚରେଛେଁ ଗୋ, ଖସୁଆ ହେନ୍ଟା କହ। ଇଏ ବାବା। ଆନି କହ ବୋଲେ ଯା ଭାଗ। ଇଏ ମା ଗୋ। ଭାଗମି? ହଁ। ଭାଗମି? ଆରେ କେନ୍ ଦୁତି କେନ୍ କୃଷ୍ଣ କେ ତୁଇ ଯା ପଲା। ହଁ ଗୋ, ଆମର ଖସୁଆ। କାଁ କରି ଯିମି? କାଦୋ ମାଡ଼ି ଯାଇ ଯେନ୍ତା ଗୁଡ ଧୁଇମି ଆର୍ ଯିମି। ବୋଲେ କହ, ଦମ ଅଛେ ବୋଲେ। ଯଦି କହେମି ଦୁତି କୃଷ୍ଣ ରସ କହେମି। ହଁ। ବୋଲେ ରାଧା ନିକେ ନାଇଁ ଯା, ତୋର ଠାନେ ରହିମି। ହଟ୍। ଏ, ଏ, ନି ହେଲା କଥା କାଇଁ ଗୋ? ତୁଇ ତ ଯେନ୍ତା, ମୁଇଁ ଯେନ୍ତା ହେଲ ତମକୁ କେତେ ଗୁଲଗୁଲା କି କହେଲି। ହଏ ଗୋ। କଥାଟେ ମାନି ଯାଇଥିଲ, ସରି ଯାଇଥିତା। ହଏ ଗୋ। ସେ କଥାକେ ଆଗକେ ବଢ଼ଉଛୁ ତୁଇ। କେନ୍ତା ମେହେଜି ତ ହେଇଥିବୁ ଗୋ? ଧନ୍ୟ ତୋର ମୁନୁ ଯେ ତୋତେ ରଖିଛେ। ମୋର ଭଲିଆ ମନୁଷରେ ତିନ୍ ବାର ଛାଡ଼ରି କତିନ। ଜାଗା! ଧନ୍ୟ ମୋର ମୁନୁ ଯେ ମତେ ରଖିଛେ। ଧନ୍ୟ ମୁଇଁ ବାଲି ମୋର ମୁନୁଷକେ ରଖିଛେ। ଅଲଗା ମାଇ ଥିଲେ ନାଇଁ ରଖିଥିତା। ଜାଣିଛୁ? ହେଟା ଫେର ଜାଣିଛୁ କାଁ? ଓଏ, ସେ ନା ହେଲେ ମତେ ଧନ୍ୟ ଯେ ତୋର ମୁନୁଷ। ମୁଇଁ ଏନ୍ତା ପଚରେ ଯାଏ କଥା କହ। କହେସି ମାମୁ, ପିଲାର ତ ଧନ ସମ୍ପତ୍ତି ଅଛି, ଆର୍ କିଏ ଖାଇବା? ଏଟା ମୁଇଁ ନ। ମାମୁ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ବର୍ଣ୍ଣବୋଧର ନି ମାର, ହରିବଂଶର କଥା କହ। ନାଇଁ କି ନି? ବର୍ଣ୍ଣବୋଧର। ଏଇଟା ହରିବଂଶ ଗ୍ରନ୍ଥର କଥା। ହଁ, ହଁ। ଭଲ୍ ଜାଗାକେ ପହଞ୍ଚିନି ଗୋ ମୁଇଁ ଇଟା। ଇ ମୁକତି ପସରା ଇଟା ଗୋ, ହେ ମୁକତି ପସରା ଇଟା। ମୁକ୍ତି ହେଇଯିବୁ ମା, ଚିନ୍ତା ନି କର। ଇ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ଏ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ହେଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ଏ ଭୁଲା। ଏ ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମୁକତି ପସରା ଇଟା ଗୋ, ମୁକତି ପସରା ଇଟା। ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ହେ ମାମୁ ଗୋ, କାଣା ହେଇଛେ ଦିନଟେ ଜାନୁଛ ତ? ଆଗ ଦିନେ ଗଲ କୁଞ୍ଜ ବନ ଗୋ, ମୋହନ ବଂଶୀ ବଜାଲ। ରାଧାର ନାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ଇ ରାଧାର ନାମକେ ଧରି ଗୋ, ଡାକିଲ ହେ ଗିରିଧାରୀ। ଏ ସହି ନ ପାରିଲା ବୃଷ, ସହି ନ ପାରିଲା ବୃଷ। ଭାନୁର ସୁତା ଗୋ, ଭାନୁର ସୁତା। ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁ ଗୋ, ଇ କୃଷ୍ଣଚନ୍ଦ୍ର ଭଗବାନ ଯେତେବେଲେ କୁଞ୍ଜ ବନରେ ବଇଁଶୀ ବଜାଲେ, ସେ ରାଧା ସହି ନାଇଁ ପାରଲେ ଆର୍ କାଣା ଚିନ୍ତା କଲେ ଜାନିଛ ତ? ଆଗୋ ରାଧା ମୋର ପାସକେ ଗଲା ଗୋ, କାହ୍ନୁକେ ଭେଟା ବଏଲା। ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲା ବନମାଳୀ। ଇ ତାହାର ଭୂଷଣ ପିନ୍ଧିଲି ଗୋ, ନ ଚିହ୍ନିଲା ବନମାଳୀ। ଏ ରମଣ କରିଲ ମତେ, ରମଣ କରିଲ ମତେ, ନନ୍ଦର ବେଟା ଗୋ, ନନ୍ଦର ବେଟା। ଏଇଟା ହ୍ରାସ ହେଇଥିଲା, କେନ୍ ତିଥି, କେନ୍ ବାର, କେନ୍ ମାସ ଥିଲା ବୋଲି ପଚରୁଥିଲେ ନି କେଁ? କାଁ ଦିନେ ଫେନ୍? ଇଏ ମା ଗୋ। ହଁ। ମାମୁଁ ଗୋ, ଇ ଅଶ୍ୱିନ ପୂର୍ଣ୍ଣିମା ଦିନ ଗୋ ଗୁରୁବାରଟେ ଜାଣ। ଏ ତୋରେ ତମ ଗର୍ଭେ ପଡ଼ିଲା ଗୋ, ଖୋଜ କାର ଜନମିଲା। ଏ ତୋରେ ତମ ଗର୍ଭେ ପଡ଼ିଲା ଗୋ, ଖୋଜ କାର ଜନମିଲା। 98 ପୃଷ୍ଠା ଦେଖ, 98 ପୃଷ୍ଠା ଦେଖ, ଚାନାଲ ଲେଖା ଗୋ, ଚାନାଲ ଲେଖା। ଆଗୋ ଖଲିଅକାରର ବାପା। ଇଟା ଆମର ଖଲିଅକାରର ବାପା ଗୋ, ଚିହ୍ନିଥ। କେନ୍ ଆଗୋ, ଇଟା ନୁହେଁ। ଇଟା ଏହେଦେ ରାଜଧାନୀକେ ଯିମି କି ତାନେ ରହିମି, ତୁମେ କହ, ଗାଁ ମା କହ। କାନେ ରହିମି ଆଜ୍ଞା? ରହିମି କି ନାଇଁ? ନାଇଁ, ନାଇଁ, ତୁମର ଏକ୍ସପାୟାରି ଡେଟ୍ ଗଲା ନଥିଲା, ଏଟା ଭୁଲ ଭାଲ କେତେବେଲେ। ହଏ, ହଏ। କେଭେ ଥିଲା? ମା ଗୋ, ତୋରଟା ଶ୍ରୀମୁଖ, ଆର୍ ମୋରଟା ତୁତନା ବୁଢ଼ୀ ହେଲି। ଯେ ସେଟା ଚଲୁଥିଲା ଆଘ ଗୋ। ସେ ଆଘ ନି ଚଲୁଥିଲା, ଆଘ ଚିଠି ଦୁଆ ନି ଚଲୁଥିଲା। ହଁ। ଏବେ ତ ମିସ୍ କଲ୍ ମରାମରି ଚାଲଲା ନା। ହଏ, ହଏ। ମାମୁଁ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ଏଇଟା ହରିବଂଶ ଗ୍ରନ୍ଥର କଥା। ହେ ଗୋ, ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁଁ, ଢେଲଟେ ମାଇଲା ପଥରଟେ ଥୁଆ ହେଇଛେ। ନାଇଁ କାଁ? ମତେ ଏତେ ପରିଚୟ କରେଇ ଦେଇ ପାରଲେ, ଏତେ ତାଙ୍କର କଥା ତାହାକୁ ଗୁଟେ ପଚରାମି କୋତି କଥା ତି। ପଚରା। ହଏ ଗୋ। ଆଁ? ମୁଇଁ ନି ଜାନି, ଛୁଆ ଲୋକ, ଚିହ୍ନି ନି। ଛୁଆ ଲୋକ? ସଜନୀ, ମୁଇଁ ଭୁଲ କରିଦେନି, ଇଏ ତମେ ବି ହେନ୍ତା ଭାବସ କାଁ ଗୋ? ହଏ। ତମେ ମୋର ଦୂତୀ ଗୋ। ହୁଁ, ତମର ଦୂତୀ। ଜାଗା! ମତେ ପୁଟକି ନାଇଁ ବଲବୁ ମୋର ବୁଆ। ମତେ ବାଙ୍ଗରି ବଲବୁ। ହଁ। ଆଜି ଦିନ ଦୂତୀକେ ଦାମରି ବଲମା। ହଏ, ଦାମରି। ବାଙ୍ଗରି, ବାଙ୍ଗରି। ବାଙ୍ଗରି। ହେଁ। ମୁଇଁ ଯେ ଦାମରି ରେ ବୋଲଛେ। ଯେ ମାମୁଁ। ଓ। ହେତେ 16 ବାର କାଁ ହେଲା ଯେ? ହଁ ଗୋ। ପ୍ରକୃତ ଯଦି କୃଷ୍ଣଚନ୍ଦ୍ର ଭଗବାନ ଆମେ ବି ହେତେ ଜାନମା। ହଁ ବୁଦା। ଆଗ ବଂଶୀଧରା ଚିତ୍ତ ଚୋରା, ହେ ନଟ ଖୁଟିଆ ମୋହନ। ନେ ନଟ ଖୁଟିଆ ବୋଇଲେ ମୁଇଁ ହେନ୍ତା ଦିଏ କେନ। ସବେ ଜାନିଛନ୍, ଯଦି ନୂଆ ମଠିଆ ବୋହିକରି ଯମୁନାକେ ପାଏନ୍ ନେଇ ଆଏଲା, ହେ ମଠିଆ ଗଲାନ ସୁତରେଇ କରି। ଆଗୋ, ଆଗୋ ବାବୁ, ତୁଇ ପାତିଲି ବି ପରେ ଚାଟି ଦେସୁ? ହଁ, ହେ ପାତିଲି ପଡଲେ କାଁ କରସ, ଖେଲସି ହେଟା। ମା ପରେ ପାତିଲି ଚାଟୁ। ମାମୁଁ ଗୋ, ଆଗୋ ବଂଶୀଧରା ଚିତ୍ତ ଚୋରା, ହେ ନଟ ଖୁଟିଆ ମୋହନ। ହଁ। ଏ ତୋର ମାତା ଦୁଇ ପିତା ଦୁଇ ଜାଣିଛନ୍ ସକଳ ଜନ। ବିଶ୍ୱ ବ୍ରହ୍ମାଣ୍ଡ ଜାନିଛେ ଯେ କୃଷ୍ଣଙ୍କର ମା ଦୁଇଟା ଆର୍ ବୁଆ ଦୁଇଟା ବୋଲିକରି। ହେଟା ଗୁଟେ ନୂଆ କଥା ନୁହେଁ ସେ। ନସାର ମା ବୁଆ ଥିଲେ କାଁ ଦୁଃଖ ଦାଦରେ ପଡୁଛେ ସକାଳ ପାଲେ। ହେଟା ଗୋପପୁରେ କେତେ ମୋର୍ ପ୍ରତି ଭାବ ଅଛେ ବୋଲିକରି ମୁଇଁ ଘର ଘର ଯାଏସି ନା ହୋ ସଖା। ହଏ, ହଏ। ହଁ। ହେ ଘରକେ ଗଲା କେ କିଏ ଗୁଟେ ମୁଡ଼ା ଥୁଇ ଦେଲା କି ମେହ୍ରାଟେ ଯେ। ଗୋପପୁରର କଥା, କାର ଘରନେ କାଣା ଅଛେ, କାର ଘରନେ କେତେ ଅଛେ, କାର ନେ କେତେ ଅଛେ ଯେ ଗୁଟ ଗୁଟ କରି ବାରି ଦେଇଛେ। ହଏ ଗୋ, ଜନା ପଡବା। ହଁ। ହେଦେ ମାମୁଁ ଗୋ, ଆର୍ ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଏ ବଂଶୀଧରା ଚିତ୍ତ ଚୋରା ନଟ ଖୁଟିଆ ମୋହନ। ତୋର ମାତା ଦୁଇ ପିତା ଦୁଇ ଜାଣିଛ ସକଳ ଜନ। ଆର୍ ଇ କଥାଟା କହିଦିଅ, ଇ କଥାଟା କହିଦିଅ, ଇ କଥାଟା କହିଦିଅ। ଆର୍ ଇ କଥାଟା କହିଦିଅ ଶୁଣିବେ ସନ୍ତ ଜନ। ଆର୍ ଇ କଥାଟା କହିଦିଅ ଶୁଣିବେ ସନ୍ତ ଜନ। କହିଦିଅ ଉଗ୍ରେ କରେ ନିବେଦନ। ଆର୍ ଇ କଥାଟା କହିଦିଅ ଉଗ୍ରେ କରେ ନିବେଦନ। ଏ ବଂଶୀଧରା ଚିତଚୋରା ନଟଖୁଟିଆ ମୋହନ। ତୁମର କାକା ଠାନୁ ବଲ ଗୋ ମାତୃ। ବଡ଼ମା ନାଇଁ ବଲି। ଆଗେ ଶୁନିଆ, ଆମର ଗାଁ ମାଥି ସମସ୍ତେ ଜାନିଛନ୍, ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି। ତମେ ତମର ଏଡ଼କି ମୂର୍ଖ ଆର୍ କେହି ନାଇଁ ନ। କେନ୍ତା? ଆରେ, ଗୁଟେ ପଞ୍ଚାୟତରେ ଯୁଡ଼େ ସରପଞ୍ଚ ରହେସନ୍। ଯୁଡ଼େ ସରପଞ୍ଚ କେନ୍ତା କରି ରହେସନ୍? ରହେସନ୍। ନି ରହନ୍। ଯୁଡ଼େ। ପାଞ୍ଚ ଲୋକକେ ପଚରେ ଦେଖ। ହଁ। ହଁ, ତିନଟା ପଛେ ହେବେ, ଦୁଇଟା କେନ୍ତା କରି ହେବେ? ଦୁଇଟା, ଗୁଟେ ସରପଞ୍ଚ ଆର୍ ଗୁଟେ ନାଇକ ସରପଞ୍ଚ। ଏ ବୁଆ, ମୁଇଁ ହେ ନାଇକ ସରପଞ୍ଚଟା ନାଇଁ କହେବା, ଯେନ୍ଟା ଅରିଜିନାଲ ସରପଞ୍ଚ, ଯେନ୍ ଗାଁ ମା ସମସ୍ତେ ଯେନ୍ ଭୋଟ ଦେଲାଟା। ହଁ, ହଁ। ହେ କଥା ପଡ଼ିଛେ। ହେତାକେ ବି ଦେସନ୍। ହଏ, ହଏ, ହେଟା 5 ଲୁକିଆଟା, ମୁଇଁ 25 ଲୁକିଆଟା କହୁଛେଁ। ହଁ, ହଁ। ହେଲା? ଗୁଟେ ପଞ୍ଚାୟତରେ ଗୁଟେ ସରପଞ୍ଚ ରହେସି, ଗୁଟେ ରାଜ୍ୟରେ ଗୁଟେ ରଜା ରହେସି। ହେଲେ ଗୁଟେ ରାଜ୍ୟରେ ଦୁଇଟା ରଜା କେନ୍ କାରଣ ଲାଗି ଥିଲେ, ସେ ରଜା କାଁ ଚଲେଇ ନାଇଁ ପାରଲା? କେନର କଥା କହୁଛ? ତମର ଘରର କଥା କହୁଛେଁ। କେନର କଥା ବସି, ଘରର କଥା ନାଇଁ ବଲବୁ? ହଁ, ଗୋପପୁର ନାଇଁ କାଁ? ତାକର ଗୋପପୁରର କଥା କହ। ହେଟା ନ, ମୁଇଁ କହିଦେସି। ଯେ ଆମର ଗୋପପୁରେ ହଁ। ଦୁଇଟା ରଜା ଅଛନ୍। ହଁ। କିଏ କିଏ? କିଏ କିଏ? ହଁ। ସବୁ କହିଦେତି ବଲା, ତୁଇ ସବୁ ଢେଲୁ ଦେ ତୁ ଢିଲି। କହିଦେ। କିଏ କିଏ ଯେ ହେତେ କହିନି, ନାଇଁ ଶୁନ ପାଇବାର କାଁ? ପରଛା କହ। ଶୁନ ପାଇଲ କି ନାଇଁ ଶୁନ ପାଇଲ? ନାଇଁ ଶୁନ ପାଇନି, କହ। ହବା ତମର ବୁଆ ଆର୍ ରାଧାର ବୁଆ ବସି ମୁଇଁ ହେତାଟା। ଏ ବୁଆ। ହଏ। ଓ ବୃଷଭାନୁ ନନ୍ଦ ରଜା। ହଁ। ଗୋପପୁରେ ଦୁଇଟା ରଜା କେନ୍ତା କି ରହିଲେ? ରହିଲେ। ଦୁତିର କଥା ଇଟା। ହଁ, କାରଣ ହବ ଗୋପପୁରେ ଦୁଇଟା ରଜା କେନ୍ତା କି ରହିଲେ, ମୋର ବୁଆକେ ପଚରାବ ବୋଇଲେ କେନ୍ କହେବା? ତୁଇ ପରା ଛଅ ନଅ ସବୁ ହିଙ୍ଗଲେ ଶୁନ ଜାନିଛୁ, ଏହେଦେ ଭୁକୁଥିଲୁ, ହାଁ? ଆର୍ ତୋର ବୁଆକେ ପଚରାଇ ଯିମି, ଯା ତୋର ବୁଆକେ କହିଦେବୁ ଇନକେ ଆବାର୍ ତିନ। ହଏ ସେ। ଏ ବୁଆ ତ, ଏ ବୁଆ ହରି। ଏ ବୁଆ ହରି। ଏ ଦେ। ଏ ଦେ, ମା ଡାକୁଛନ୍। ମା ଡାକୁଛନ୍, ଆ। ମୋର୍ ବୁଆକେ ଡାକବି ପରେ। ହଏ ଗୋ, ହେତା ସୁରବାର ନାଇଁ, ମୁଇଁ ଯେନ୍ଟା ପଚରାଇଛେଁ, ହେ କଥା କହ, ତାର୍ ପରେ ଯାଇ ବସୁର ପୁଅ କି କାର ପୁଅ ଯେ ଜନା ପଡ଼ବା। ତାପରେ ଜନା ପଡ଼ବା। ନା, ନା। ନାଇଁ ଜାନବାର୍ ତାର୍। ମୁଇଁ କାଁ କରି ଜାନତି? ହେତ୍କି ବେଲ୍। ସେ ଗୋପପୁରେ ଦୁଇଟା ରଜା କେନ୍ତା କି ରହିଲେ? ହଏ, ହଏ। ବୃଷଭାନୁ ଏବଂ ନନ୍ଦ ରଜା। ନନ୍ଦ ରଜା। ହଏ। ଯେ ସଜନୀ, ଏ କଥା କହିଦେଲେ ତୁମେ ରାଧାପୁରକେ ଯିବ? ରାଧା ନିକେ ଯିମି ଆଜ। ତତେ ବିଶ୍ୱାସ ନି ମାତେ ଟୋଲେ ଗୁଁ ଖାଇଲେ ବି। ହଏ, ହଏ, ମତେ ବିଶ୍ୱାସ ନି। ସଖା, ମୋର୍ କାର୍ତ୍ତିକ ଦାଦାକେ ଟିକେ ଡାକମି ଟେଚକେ। ଦାଦା, ଆ ତ ବୋ ଟିକେ। ଯେ ସଜନୀ, ତାହେଲେ କହିଦେଲେ ତୁମେ ରାଧାପୁରକେ ଯିବ? କହିଦେଲେ ଯିମି। ସତେ ଯିବ? ହେ ଗୋ। ଆଗ ଶ୍ରୀକୃଷ୍ଣ ବଳନ୍ତି ଗୋ ମଧୁମିତା, ଆଗ କରୁଣ ପଥ ପାନ କର ଏ କଥା। ଆଗ ଶ୍ରୀକୃଷ୍ଣ ବଳନ୍ତି ଗୋ ମଧୁମିତା, ଆଗ କରୁଣ ପଥ ପାନ କର ଏ କଥା। ହଏ, ହଏ। ବୃଷଭାନୁ ଅନ୍ତି ନଗର ରାଜା, କଂସର ଭଜ ରାଜ୍ୟ କରିଣ ତେଜା ଯେ, ଆଗ ଗୋପରେ ହେଲେ ପ୍ରବେଶ। ଦୂତୀ ଗୋ, ଆଗ ନନ୍ଦ ପାଶେ ଯାଇ ଗୋ ଆବେଦନ କରି। ଆଗ ନନ୍ଦ ପାଶେ ଯାଇ ଗୋ ଆବେଦନ କରି। ସଜନୀରେ ସଖୀ କହିଲେ ସବୁ ସନ୍ଦେଶ। ଦୂତୀ କାଗ ସଜନୀରେ କହିଲେ ସବୁ ସନ୍ଦେଶ। ଆଇଡ଼ିଆ ରଖ, ଆଇଡ଼ିଆ ରଖ ଯେ ବରଫ ଖାଇବୁ। ସଜନୀ, ବୃଷଭାନୁ ହଉଛେ କେନ୍ ରାଜ୍ୟର ଜାନଛ? କେନ୍ ରାଜ୍ୟର? ଅବନ୍ତୀ ନଗର। ଆଚ୍ଛା, ଆଚ୍ଛା। ଅବନ୍ତୀ ନଗରର ରଜା ହଉଛେ ବୃଷଭାନୁ। ହଁ। ଯେତେବେଳେ କଂସଙ୍କର ଭୟରେ, ହଁ, ବା ସେ କଂସର ଭୟରେ, ହଁ, ହଁ, ରାଜ୍ୟ ତ୍ୟାଜ୍ୟ କରି ପଲେଇ ଆଇଲେ। ଯେ ସେ ବୃଷଭାନୁ ଚିନ୍ତା କଲେ, କାଁ ବୋଲି? ମୁଇଁ ଯେ ରାଜ୍ୟକେ ଗଲେ ମତେ କଂସ ରଖି ନି ଦିଏ। ଆଚ୍ଛା। କେନ୍ତା ବୋଇଲେ? ହଁ। ସ୍ୱର୍ଗ ମର୍ତ୍ତ ପାତାଳ ତିନି ପୁର ଦେବ ଦାନବ ମାନବ କାହାକେ ନି ମାନେ କଂସ। ନାଇଁ ମାନେ, ନାଇଁ ମାନେ। ଆଁ? ବାବୁରେ, ତେଣୁକରି ସେଇ କଂସ ଡରେ ବୃଷଭାନୁ କେନକେ ଯିମି ବୋଇଲେ, ହଁ। ଆର୍ ଗୋପପୁରକେ ଆସଲେ। ଓହୋ, ଗୋପପୁରକେ କା କଂସ ଆସି ନାଇଁ ପାରେ? ଗୋପପୁରକେ କଂସ ଆସି ନାଇଁ ପାରେ। ଆହା। ବାବୁରେ, ଗୋପପୁରକେ କଂସ ଆସି ନାଇଁ ପାରେ। ହଁ, ହଁ। ଆର୍ ଗୋପପୁରକେ କଂସ ଯଦି ଆଇଲା ବେଲେ ହୁରୁଦନା ଫାଟିକିରି ମରବା। ମରବା। ହଁ, ହଁ। ହଁ। ଦୂତୀ ଗୋ। ଆଗ ବୃଷଭାନୁ କଲା ନିବେଦନ ଶୁଣି ନନ୍ଦରାୟଣ। ଆଗ ଗୋପପୁରେ ଆଶ୍ରୟ ଦେଲେ ଟି ଜାନ। ହଁ, ହଁ। ଆଗ ଗୋମତ ଋଷିଙ୍କର ଅଭିଶାପ୍ୟରେ। କା ବୋଲି? କଂସ ନ ପଶଇ ଗୋପନ ଗୃହରେ ଯେ, ଆଗ ତେଣୁ ଗୋପେ ବେନି ରାଜା। ଏ ମା। ଗୋମତ ଋଷିଙ୍କର ଅଭିଶାପ୍ୟରେ। ହଏ, ହଏ। ଦୂତୀ ଗୋ। ଓଏ ଗୋ। ଗୋମତ ଋଷିଙ୍କର ଅଭିଶାପରେ। ହଁ। କଂସ ଗୋପପୁରକେ ନାଇଁ ଆସେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଗୋମତ ଋଷିଙ୍କର ଅଭିଶାପରେ କଂସ ନ ପଶଇ ଗୋପନ ଗୃହରେ ଯେ, ଆଗୋ ତେଣୁ ଗୋପେ ବେନି ରାଜା। ଆଗୋ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଆଗୋ ବିଦଗ୍ଧ ଚିନ୍ତାମଣିକୁ ଦେଖିବ। ଦୂତୀ କାଳେ ସଖୀ ଉଗ୍ରସେନ କରେ ହେଜା। ଦୂତୀ କା ଗୋ ସଜନୀ ରେ ଉଗ୍ରସେନ କରେ ହେଜା। ସଜନୀ, ତେଣୁକରି ଗୋପେ ବେନି ରାଜା ଅଛନ୍। ଓହୋ। ବୁଝିପାରିଲ? ବୁଝିଲି ଗୋ, ବୁଝିଲି। ଗୋମତ ଋଷିଙ୍କର ଅଭିଶାପ୍ୟରେ କଂସ ଗୋପପୁରକେ ଆସି ନାଇଁ ପାରେ। ସବୁ ନିକେ ବାସିଲେ ଯିବା। ଓହୋ। ସଜନୀ, ତେଣୁକରି ବୃଷଭାନୁ ତାଙ୍କର ଜୀବନ ବଚାବାର ଲାଗି, ହଁ, ସେମାନେ ଆସିକରି ବୃଷଭାନୁ ରାଜା, ହଁ, ସେଇ ନନ୍ଦ ରାଜାକେ ଟିକେ ଆଶ୍ରୟ ମାଗିକରି ରହିଲେ ଗୋପପୁରେ। ହେନ୍ତା କାଁ? ହଁ, ହଁ। ଆଗୋ, ତୁମେ ତ ହେନ୍ତି ଜାଗା ଦଉଛ ସମ୍କୁ, ମତେ ବି ଜାଗା ଟିକେ ଦେବ ଗୋ। ତମକୁ ଦେମି ଯେ ଏଇଥର। ଦେବ ତ? ହଁ, ହଁ। ହେ ବଲାଙ୍ଗୀରଟା ବଖରେ ଦେବୁ ତ? ମୁଡ଼ା ତରେ, ଆମର ମୁଡ଼ା ତରାଟା ଦେମି। କାଁ କରମି, ଟାଉନ ଭିତରେ ହେଲେ ସୁବିଧା ହେତା ଯିବାର ଆବାର ନା। ତୁଇ ଚଲି ବୁଲି ନି ପାରୁ ଗୋ ଟାଉନ ଭିତରେ। ହେନ୍ତା କାଁ? ବିଶ୍ୱାସ କଲି ଗୋ ବାବୁ। ତାହେଲେ ଯ। ଆଁ? ଯ। ହଏ ଗୋ ମୋର ଦୂତୀ ସଇ। ଆଁ? ମତେ ଗୁଲଗୁଲା ନାଇଁ କର ଗୋ, ହଏ ଗୋ ମୋର ଗେହ୍ଲେଇ ଦୂତୀ। ଆ, ବାପୁଟେ ହେୟା। ଆ। ହଏ, ତୋତେ ହେଟା କହ ବଇନି। ସେ ଘରର କଥା। କେତେ ପାର ଛୁଆ ପକାଲା ନାଇଁ କହି ସେମାନେ। ଆଗ ଦୂତୀ ବେଲେ ଛାଡ଼ି ଦେସି ଛୁଆ। ଆଗ ମାମୁ, ସେଦିନ ଧରଥା ଆମର ଛାନଟାକେ, ଆର୍ ପଛାଡୁ ଗଲା, ଆଗ ଦୂତୀ ବେଲା। ଛୁଆ ଛାଡ଼ି ଦେନି, ସେଟା ପାଞ୍ଚ ଲୁକେ କହୁଛି। ଏ ଘାଏ ଯ ମୋର କନକ ଜପା। ହଁ, ହଁ, ହଁ। ଇ ମୋର ମନ ନାଇଁ କରଗିଲା ରେ ଘାଏ ଯ ମୋର କନକ ଜପା। ମନ ରାଇ ଯାଏ ରାନୀ କରି ତାକେ, ମନ ରାଇ ଯାଏ ରାନୀ କରି ତାକେ, ମନ ଲାଗି ଯାଏ ରାନୀ କରି ତାକେ। ସଜନୀ, ଇ ମନ ରାଜ୍ୟ ଭିତରେ ତାହାକେ ରାନୀ କରି ସାରିନ। ଏ କରି ଅଛେ ଗଲାର ମାନରେ ଘାଏ ଯ। ଓଇ ଗୋ ଥରେ ଯ ମୋର କନକ ଜପା। ମୋର ମନ ନାଇଁ କରେ ଗିଲାରେ ଘାଏ ଯ। ହଇ କି ସଜନୀ? ହଇ କି ବାପା? ଆଗୋ ରେଡ଼ି ଝୁମୁ ଝୁମୁ ପଏଁରି ପାୟଲ, ଆଖିର୍ କଜଲ ଛଟା, ଚିଗମରା ଦିହି ଡଉଲୁ ଡାଉଲୁ ପାଦ ଲଗେଇଥିଲା ଅଳତା। ରେଡ଼ି ଝୁମୁ ଝୁମୁ ପଏଁରି ପାୟଲ, ଆଖିର୍ କଜଲ ଛଟା, ଚିଗମରା ଦିହି ଡଉଲୁ ଡାଉଲୁ ପାଦ ଲଗେଇଥିଲା ଅଳତା। ଟିକେ ସରକ ଯା ଯା କରି, ଟିକେ ସରକ ଯା ଯା କରି, ଟିକେ ସରକ ଯା ଯା କରି। ଏନେ ମୋର ମନ ନାଇଁ କର ଗିଲାରେ ଘାଏ ଯ। ହଇ କି ସଜନୀ? ହଇ କି ବାପା? ତାହେଲେ ଘା ଯ ମୋର ଧନ ଆନିଦେବ ଯ। ଆଗୋ ବା। ଓ ବୋ। ଯିବାଟା ଯିମି, ମୁଇଁ ଜାଣା ବେଲେ ତାଣା ଦେଇ ପାରବ? ଇ କଥା କହିଥିଲେ ଗୋ ମୋର ପୁଟକି, କେତେ ଦୂର ଯାଇ ସାରତନ। ମୁଇଁ ଦେବା କି ନାଇଁ, ଦେବା କି ନାଇଁ ବୋଲି ଅପସରିକିରି ନାଇଁ ମାଗବାର। ମୁଇଁ ଯାହାକେ ଦେସି ଦିନର ଦୁଇପହରେ ଲାଲଟିନ୍ ଜାଲିକିରି ଦେସି, ଅଗ୍ନି ସାକ୍ଷୀ ରଖିକରି। ଦୁଇପହରେ। ଆଗୋ ମାମୁ, ବୋଇଲେ ଜାଣା ବେଲେ ତାଣା ଦେବ ନାଇଁ କାଁ? ଜାଣା ବେଲେ ତାଣା ଦେମି। ଯେ ଲେଖିକିରି ଦେମି କି କହିଦେମି? ଗୁଟେ କାମ କର। ଆଇଁ, ଆଇଁ, ଆଇଁ। ଲେଖିକରି ଦିଅ। ଲେଖିକରି ଦେମି। ହଁ, ହଁ। ଆଗ ବାଦଲର ବାପା, ଦିଅ ତ ମୋର ଲେଖଲାଟା। ନା ଆଗ ଝୁମରୁ ଚା। ବିହା ହେଲ ନା? ନାଇଁ, ଆଘ ବାପା ହେଲେ ପଛେ ବିହା ହେବେ। ହେନ୍ତା କା, ଆତେ ଧର। ସଖା, ଦୁତିର ଲିଷ୍ଟ ଦେଖ। ବାଃ, ଇ ଗୁଟିଆ ଲିଷ୍ଟ। ଲାଗୁଛି କି ପେମ୍ପସ୍ ଲେଖି ତ। ଛୁଆ ପିଲାର ମା ଜାନୁଛ କି ନି? ନେମି ନେ ଛୁଆଟା କା, ମୋର ମୁତଟା କା, ସବୁ ନେ। ହଁ, ସବୁ ତମେ ମା, ତୁଇ ସବୁ ପାଥଲେ ଦେ। ମୋର୍ ସବୁ ପାଥଲେ ଦେ। ଆର୍ ଖା ଯା। ଯେ କେନେ ଥିବୁ ବୋ ବବୁଆ? ମୁଇଁ କେନେ ଥିମି? ତମେ କେନେ ଥିବ ସଖା? ତମେ କେନେ ଥିବ? ମୁଇଁ କେନେ ଥିମି? ହଁ। ତମେ କେନେ ଥିବ କହ ତ ପହଲା? ମୁଇଁ ପାନ୍ ଗୁଟ୍ଟା ଭିତରେ ଥିମି। କାଁ କରବୁ? ଛତି ତୁଲବୁ କାଁ? ନାଇଁ ମା, ଭରି ହେଇଥିମି, ଥଣ୍ଡା ମାସ ଆସଲାନ। ଓହୋ। ଆଗୋ ମାମୁ, ଦେଖି ଆଗୋ, ଇ ବି ପିଲା ତେଲାନ। ହଏ ଗୋ, ବୁଢ଼ା ବୁଢ଼ୀ ଲୋକ୍ କହି କୁହା ନାଇଁ ପାରବ ବୋଲେ ଚିଠିଟେ ନେଇଥ ବୋଲଛେ। ହଁ, ଯଦି ଲୋକ୍ ବାକ୍ ଥିବେ, କହି ବୋଲି ନି ହେବାର, ଧଇଥିବ ଅଟେ ବୋଲେ। ଏଡ଼କି ଟିକେ ଅଛେ, ଖୋ ବୁଦ୍ଧି ଗୋ। ଖୋ ବୁଦ୍ଧି, ମୋର ଏତ୍କି ବୁଦ୍ଧି ଆମର ଗୋପପୁରେ ନି ନ, ଗଛ ଉପରକେ ଚଢ଼ି ଆସି ଆର୍ ଉତରି ନି ଜାନେ। ନାଇଁ, କହୁଛନ୍ ତ, କହୁଛନ୍ ଆଜି ଆଲା ବାଟେ କହୁଛନ୍। ହେ, ହେ, କୃଷ୍ଣର ଚୁର୍ ଟାକର ବୁଦ୍ଧି ଅଛେ ବୋଲଛନ୍। ଚୁର୍ ଟାକର, ହେଟା ତ ନମ୍ବର 1 ହେ। କାଇଛେ, କାଣା ଲେଖା ହେଇଛେ? ଅକ୍ଷର ନି ନ? କେନ ଲୁକିଥିବା ଦେଖ। ହଏ ଗୋ, ତୁଇ ବୁଢ଼ା ବୁଢ଼ୀ ଲୋକ୍, କେନ ଯଦି ପକେଇଦେଲେ ବେଲେ ଲୋକ୍ କାଁ ବୋଲବେ? ଦେଖ ରେ, ତାର ମାଇର ଲାଗି କାଣା କାଣା ଲେଖିଛେ ବୋଲେ ଅପମାନ ନି ପାଏ ମୁଇଁ। ହେତୁ ଲାଗି ତାକେ ମୁଇଁ ମାୟା ବିଦ୍ୟାରେ ଲେଖିଲି। ଆର୍ ମୋର୍ ମାଇ ଘରେ ସେ ଦେଇଦେବ ବୋଲେ, ତାପରେ ମୁଇଁ ମାୟା ବିଦ୍ୟାରେ ଦେଖିପାରବେ। ମାମୁ, ମାୟା ବିଦ୍ୟା ବୋଇଲେ ତ ସେ ଅଢ଼େଇ ଅକ୍ଷର କି ଦୁଇ ଅକ୍ଷର କାଣା? ସଜନୀ, ଇଥିରୁ ତଲି ଅକ୍ଷର ଦେଖି ଆସ, ଇଟା ଝଲ୍ ଝଲ୍ ଦିଶୁଛେ। ହଁ, ଦିଶୁଛେ, ଆଦେ ତ। ଖାଇ କରି ଉଠଲେ ପିଲାକେ ଭୋକ୍ ନି ଲାଗବାର ବଲବ। ହଁ। ଆର୍ ଶୁଇ କରି ଉଠଲେ ଝୁମରା ନି ଲାଗବାର ବଲବ। ଦେ ରସ ଢାଲି ଦେ। ତୋର ଆଖି କା ଝୁମରା ଅଛେ ତି ତୋର। ହାଇ ପଇସା, ହାଇ ପଇସା, ହାଇ ପଇସା। ସଜନୀ, ତାହେଲେ ତୁମେ ଯାଅ। କେନେ ଥିବ କହ? କେନେ ଥିମି? ଆର୍ କଦମ ତଲେ ବସିଥିମି, ଦୂତୀ ଗୋ, ନାଇଁ ଦେବୁ ଗୋ ଧୋକା। ଆର୍ କଦମ ତଲେ ଟାକିଥିବୁ ସୁନା ଗୋ, ମୁଇଁ ଆନମି ରାଧିକା। ମୁଇଁ ରେଡି ଟେକାଇକିରି ଅଛେଁ, ଦେଖୁଛୁ, ବୁଲା ଦେଖସି। ସଜନୀ।